ଆଚ୍ଛା, ଆଚ୍ଛା। ଆତ ଗୋ, ଆତ। ଆତ ଗୋ ଭାଇ, ଆତ। ଏ ବେଟା, ମୁଇଁ ଆଜ୍ ପଲାମି ମାମୁଁ ଘର୍ ଭାଇ, କହିଦେ। ମତେ ନି ଖୁଜବୁ, ହେଁ, କହିଦେ। ମତେ ନି ଖୁଜବୁ, ହେ ବାବୁ। ଭାଇ। କାନ୍, କାନ୍। ତତେ ଫୋନ୍ କରମି କହିଦେ, ତତେ ଫୋନ୍ କରମି। ବାବା, ବାବା। ବୁଝିଲି। ବୁଝିଲି। ହେ ଭାଇ, ବୁବୁ। ପୁତିଲି ଦେ। ଏ ପୁତିଲି, ପୁତିଲି। ପୁତିଲି ଦେ। ପୁତିଲି, ବାବୁ ଦେ, ପୁତିଲି। ଗେଲ ହେଇଦେଇଥା, ତୁଇ ପଲାବୁ କାଞ୍ଜେ? ପୁତିଲି ମାନେ ଦେ। ତୋର୍ ଭାଇ ସାଙ୍ଗେ କିଏ ସାଙ୍ଗ ହେବା ରେ? ଭାଇକେ କିଏ ଖେଲାବା ତୁଇ ପଲାଲେ? ମୁଇଁ ଖେଲିବି। ତୁଇ ତ ପଲାବୁ ମାମୁଁ ଘର୍। ମୋ ନାନୀ ନି ଯାବ। ନି ଯାଉ ତ? ହଁ, ନି ଯାଏ ବଲବୁ ତେଲେ। ବାବୁ ଖେଲିବି। ଏ ବାବୁ। ବାବୁ, ବାବୁ। ବାବୁ ଟିକେ କରୁଥାଉ। ବାବୁ। ଏ ବାବୁ, ଦିଦି ପଲାବା ରେ। ନି ଯାଏ ପରେ ନା ଧନ, ଯିବୁ କି ନି ଯାଉ ରେ? ବାବୁ ରେ, ବାବୁ ରେ, ଏ ଥମିଲା, ଥମିଲା ଭାଇ ଗୋ, ଥମିଲା ଭାଇ ଗୋ। ଥମିଲା ଭାଇ ଗୋ, ଥମିଲା, ଥମିଲା ଭାଇ, ଥମିଲା ଭାଇ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ନିକିତା ସ୍ୱାଗତ କରୁଛେଁ ନିକି ସୋନାର ବ୍ଲଗ୍ ଲାଇଫ୍କେ। ଆଉ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆଉ ଏଇଟା ଦେଖୁନ୍, ସେ ଆଇସା ଯିବାର ଏଇଟା ଆର ଦିନ, ତାର୍ ମାମା ମାନେ ଥିଲେ, ଏଇଟା ରାତି ରହିଲେ ଆଉ ସକାଲେ ଏଇଟା ସେ ଯିବା। ଏଇଟା ଆସିକି ଲାଡ଼ ଗେଲ ହଉଥିଲା ବାବୁ ସାଙ୍ଗେ। ଆଉ ସେ ଯିବାର୍କେ ବହୁତ ଏକ୍ସାଇଟେଡ଼ ଥିଲା, ଟିକେ ବି ଦୁଃଖ ମନ୍ ନି ଥାଇ ତାର୍। ଆଉ ଏଇଟା ବାବୁ ସାଙ୍ଗେ ଗେଲ ଲାଡ଼ ତାର୍ ଚାଲିଛେ। ଦି ଭାଇ ବହେନ୍ ଗେଲ ହଉଛନ୍ ଆଉ ପଲାଲେ ଭଲ୍ ନି ଲାଗେ ଛୁଆ। ଛୁଆମାନେ ଘରେ ଥିଲେ କେତେ ଭଲ୍ ଲାଗ୍ସି ଆଉ ଟାଇମ୍ ପାସ୍ ବି ହେଇଯାଉଥିଲା। ଆଉ ଛୁଆ ଯିବା ଏଇଟା ଯେ ଭଲ୍ ନି ଲାଗୁଥାଇ ବି। ଆଉ ଏଇଟା ସକାଲୁ ସକାଲୁ ଡେଲି ଆଏସି ଆମର୍ ରୁମ୍କେ, ବାବୁ ସାଙ୍ଗେ ଗେଲ ହେସି, ମୋର୍ ସାଙ୍ଗେ ଗେଲ ହେସି ଡେଲି, ଡେଲି ପୁରା। ଆଉ ଏଇଟା ଦେଖୁନ୍, ଗେଲ ହେଇଯାଇଛେ। ଆଉ ସେ ଯିବା, ହେଥିର୍ ଲାଗି ଏଇଟା ଗେଲ ଗୁଲା ହଉଛେ, ଯିବି ବୋଲି ଜାନଲା ଯେ। ଆଉ ଦେଖୁନ୍, ବ୍ଲଗ୍କେ କଣ୍ଟିନ୍ୟୁ କରୁନ୍। ଛୁଆ ଯିବା ଯେ ତ ମନ୍ ଭଲ୍ ନି ଥାଇ। ଭଲ୍ ଲାଗଲେ please like, share, subscribe, comment, share କରବେ। ଆଉ ମୋର୍ ମା ପୁଅକେ ଏନ୍ତା ସପୋର୍ଟ କରୁନ୍ ଥାଉନ୍। ଆଉ ନିକୁ ସମ୍ରାଟ ବ୍ଲଗ୍ ଲାଇଫ୍କେ ବହୁତ ବହୁତ ସପୋର୍ଟ କରୁନ୍। ଦେଖୁନ୍, ଦୁଇଟା ଏଇଟା ବସିକରି ଶୁଇକରି ଉତ୍ପାତ ହଉଛନ୍। କେତେ ଲାଡ଼ ଗେଲ କରୁଥିଲା ତାର୍ ଭାଇକେ ପଲେଇ ଯିବା ବୋଲିକିନା। ଆଉ ଠିକ୍ ଅଛେ, ଚାଲୁନ୍ କଣ୍ଟିନ୍ୟୁ ରଖୁନ୍, ଫେର୍ ମୁଇଁ ପରେ କଥା ହଉଛେଁ। କାହା ଭାଇ ଆରେ ଏଇଟା? ରକିର ଭାଇ ପରି। ଭାଇ ଗୋ! ଏ ଭାଇ ଗୋ! ଓ, ଓ କରିଦେ ବାବୁ। ଓ କହିଦେ। ଦିଦି। ଦିଦି କହିଦେ। ଦିଦି। ଓ। ଭାଇ। ବାବା। ବାବା। ପଲୁଛେ ବାବୁ ଏଟା? ବାବା, ବାବା, ଏ ବାବା ଗୋ, ବାବା ଗୋ, ଏ ବାବା, ବାବା, ଓ ଗୁଡୁ ବାବା ଗୋ, ଗୁଡୁ ବାବା ଗୋ, ବାବା, ବାବା, ବାବା ଗୋ, ତମର ବାବା ମା, ଏ ବାବା, ବାବା, ବାବା। ଏ ମା ଗୋ, ଏ ମା, ଏ ମା ଗୋ, ଏ ମା ଗୋ, ଏ ମା, ବୁଲି କଣ। କାହିଁ ଯିବୁ? କେନ୍‌କେ? ମାମୁଁ ଘରକେ। ତତେ ନେଇ ଆଇଛନ୍ କେ? କିଏ? ମୋର୍ ମାଇ। ତୋର୍ ମାଇ? ନି ଯା ଧନ। ଯିବୁ? ଆଉ ଖୋଜବୁନି କେ? ବୋଇଲେ ଆମେ ଖୋଜମୁ ଯେ। ନି କାନ୍ଦ। ନି କାନ୍ଦମୁ? ହଁ। ନି ଯା ଧନ। ଯିବୁ? ହଁ, ଏଇଟା ଅଛି। ଫେର୍ ଆଇମି, ଜଲଦି ବଲ୍। ଫେର୍ ଆଇମି, ଜଲଦି ବଲ୍। ବାଏ କରିଦେ। ଫେର୍ ଜଲଦି ଆଇମି ବଲ୍। ଭଲସେ ଥିବ ବଲ୍। ଏଇଟା ସେ ଆଇଲା, ନିଜେ ସବକେ ଜୁହାର କଲା। ବାବୁକେ କହେଲା ଲାଷ୍ଟକେ, ତୁଇ ମତେ ଜୁହାର କର, ମୁଡ଼ିଆ ମାର। ତ ବାବୁ ଏଇଟା ତାହାକେ ମୁଡ଼ିଆ ମାରୁଥିଲା। ଆଉ ଏଇଟା ଫିର୍ ସେ ରେଡ଼ି ହେଇଗଲା ଆଉ ତାକର୍ ରୁମ୍‌ରେ ଏଇଟା ଯାଇକରି ଖେଲୁଛନ୍ ଦୁଇ ଜଣ। ଆଉ ସେ ପର୍ସ ଗୁଟେ ଧରିଥିଲା ଯେ ବାବୁ ତାର୍ ପର୍ସ ପୁର୍ସା ଘିଚୁଥିଲା। ଏଛେନ୍ ଇମାନେ ବାହାରି ଯିବେ। ଆଉ ଚାଲୁନ୍ ଆଏସା ଯିବାରଟା ଦେଖମା। ଏଇଟା ବାହାରି ଗଲେ ଆଉ ବହୁତ ଇମୋସନାଲ୍ ହେଇଯାଇଥିଲେ ସମସ୍ତେ ଗଲା ବେଲେ। ବାକି କିଛି ନାଇଁ, ରହିପାରିଲେ ପଢ଼ଲେ ବହୁତ ବଢ଼ିଆ ହେ, ପଢ଼ୁ ଭଲସେ। ଆଉ ଏଇଟା ଗୁଟେ ତାର୍ ମା ନିକେ ବି ନେଇ ଯାଉଥାଏ, ଭଲ୍ ମତେ ରଖି ପକାଉନ୍ ବୋଲି। ଆଉ ଚାଲୁନ୍ ଦେଖୁନ୍ କାଣା କାଣା ହଉଛି ଯେ। ଏ ବୁଆ, ସେ ଠିଆ ବି ଅଛେ। ଏଠି ଦେଖ, ଏଠି ସାମ୍ନାକେ ଦେଖ। ଆଏସା, ଯାଉଛୁ? ବାଏ ବାଏ। ଏ ସାମ୍ନାକେ ବାଏ କରିଦିଅ। ଯା ପିନ୍ଧ। ବାଏ କରିଦିଅ। ଯିବ ମାମା? ଯିବ? ବାଏ କରିଦିଅ, ମାକେ ବାଏ କରିଦିଅ, ଇଆଡ଼େ। ଇଆଡ଼େ ମାକେ ବାଏ କରିଦିଅ। Bye bye, bye bye. Bye କରିଦିଅ, ମାକେ ବାଏ କରିଦିଅ। ମାକେ ବାଏ କରିଦିଅ। ଚାଲ ଉତରୁ ବେଟା, ଯିବେ। ଦିଦି ଯିବା। ସେ ବାଏ ବାଏ କରିଦିଅ। ଦିଦି ଯିବା କି ଛାଡ଼ି ଦିଦି, ଇଆଡ଼େ ଦେଖ। ଭାଇକେ ଗେଲ କରିଦେ, ଆବା ଗୁଟେ ଦେଇଦେ। ଇଏ ବୁଆ, ଚାଲ, ଦମ ଧରିନି ହେବାର୍। ବାଏ କରିଦିଅ। ମୋବାଇଲ ଧରଲ। ବାଏ ବାଏ। ଆଏସା, ଭିଡିଓ କଲିଂ, ଭିଡିଓ କଲିଂ କରବୁ ବେଟା, ହେଁ? ଭିଡିଓ କଲିଂ କରବୁ, ହେଁ? ଚାଲ। ବାଏ। ବାଏ। ବାଏ କରିଦିଅ। ଚାଲ। ବାଏ କରିଦିଅ। ଆଉ ଇଟା ସେମାନେ ବାହାରି ଗଲେ, ଫେର୍ ଆଇଲୁ, ଆମର୍ ରନ୍ଧାବଢ଼ା ଷ୍ଟାର୍ଟ ହେଇଗଲା। ଇଟା ମୁଇଁ ଆଲୁ କରଲା ଭାଜିଦେଲି, ଆଉ କିଛି ନି କରିନ, ଦାଇଲ୍ ଆଲୁ କରଲା ଭଜା ହେଇଥିଲା। ଏଇଟା ତାହାକୁ ବାବୁର ବାପାକେ ମୁଇଁ ବାଢ଼ିଦେଲି, 12:30 ବାଜିଥିଲା ନା। ତାପରେ ଖାଇ ଖୁଆ କରି ଶୋଇ ପଡ଼ିଲୁ। ଆଉ ଶୋଇକରି ଉଠିଲା ପରେ ଏଇଟା ବାବୁକେ ମୁଇଁ ରେଡ଼ି କରିଦେଲି। ଏଇଟା ଦୁଆରେ ବୁଲୁଥିଲା ବାବୁ, ଡାଲିମ୍ ଖାଉଥିଲା। ଆଉ ଏଇଟା କାହାରି କଥା ନି ଶୁଣୁଥି, ବୁଲି ବୁଲି ଖାଉଥିଲା। ଆଉ ଏଇଟା ଦେଖୁନ୍, ବାରିଆଡ଼େ ଆମର୍ ବୁଲୁଛେ। ଆଉ ଏଇଟା ଦୁଇ ମା ପୁଅ ବସିଥିଲୁ। ଦୁଇ ଜଣ ପାଣି ଫାଣି ଡାଲିମ୍ ଦଉଥିଲୁ, ଖାଉଥିଲୁ। ଆୟେଶା ପଲେଇଥିଲା ଯେ ଭଲ୍ ନି ଲାଗୁଥାଏ ବିଲକୁଲ ବି, ବୋଇଲେ ସେ ବି ଆମର୍ ସାଙ୍ଗେ ଥିସି ସବୁବେଲେ, ତ ସେ ନି ଥାଇ ତ ମନ୍ ଦୁଃଖ ବି ଲାଗୁଥିଲା। ଆଉ ଏଟା ରାତି, ଖାଇ ପିଇ ସାରଲୁ ଆଉ ମୁଇଁ ଭାବଲି ମଶାରୀକେ ଲଗେଇ ପକାସି ଆଜିକା। ବର୍ଷା ବର୍ଷି ହଉଥିଲା ତ ଲାଇନ୍ ନା ପଲେଇଥିତା ବୋଲିକରି ମୁଇଁ ଆଗରୁ ଆଡ଼ଭାନ୍ସ ମଶାରୀକେ ଲଗେଇ ପକାଲି। ବାବୁର ବାପା ନି ଲଗା, ଗରମ ଲାଗ୍ବା କହୁଥିଲେ ଯେ ମୁଇଁ କହିଲି ନାଇଁ, ଲଗେଇ ଦଉ, ଲାଇନ୍ ନା ପଲାଲେ ଫିର୍ କିଏ ରାତି ଉଠିକରି ଲଗାବା। ଏଇଟା ମୁଇଁ ଲଗଉଥିଲି ମଶାରୀ। ଆଉ ମଶାରୀ ଲଗାଲେ ମତେ ବି କେବେ ଭଲ୍ ନି ଲାଗେ। ମୁଇଁ ମଶାରୀ ଭିତରେ କେବେ ବି ନି ଶୋଇ, ଏଇଟା ଫାର୍ଷ୍ଟ ଟାଇମ୍। ଆଉ ଆମର୍ ସେନ ବି କେବେ ବି ଆମେ କେହି ମଶାରୀ ଲଗେଇକରି ନି ଶୋଉ, ଗରମ ଲାଗ୍ସି ବୋଲିକରି। ଆଉ ଏଇଟା ବାବୁର ଲାଗି ବାଧ୍ୟ ହେଇକରି ମତେ ମଶାରୀ ମଗାବାର୍କେ ପଡ଼ଲା ମଚ୍ଛର ଲାଗି। ଫ୍ୟାନ୍ ଚଲୁଥିଲେ, AC ଚଲୁଥିଲେ, ଫିର୍ ବି ଚାବୁଛନ୍ ମଶା, ଆଉ ଭଲ୍ ନି ଲାଗୁଥାଏ। ହେଥିର୍ ଲାଗି ବାଧ୍ୟ ହେଇକରି ମଗାଲି, ନାଇଁହେଲେ ମତେ ବି ହୁକୁ ଲାଗ୍ସି, ଭଲ୍ ନି ଲାଗେ ମଶାରୀ ଭିତରେ ଶୋଇବାର୍କେ। ଆଉ ଏଇଟା ଦେଖୁନ୍, ସବୁ ସେଟ୍ କରିଦେଲି ଆଉ ମଶାରୀ ଲାଗିଗଲା। ତାପରେ ବାବୁ ଚଢ଼ବାର୍କେ କେନ୍ତା ହେଇଯାଉଥିଲା ସେ ଭିତରକେ, ତାକେ ମଜା ଲାଗୁଥିଲା। ଏଇଟା ଭାବୁଥିବା ତମ୍ବୁ ଗାଡ଼ି ଦେଇଛେ ମୋର୍ ମା, ଭିତରେ ରହିମି ବୋଲିକରି, ଆଉ କେତେ ତାକେ ଖୁସି ଲାଗୁଥିଲା ଏ ଭିତରକେ ଯିବାର୍କେ। ଆଉ ସେ ପୁରା ତନ୍ଦ୍ରି ଯାଉଥିଲା ଏ ଭିତରକେ ଯିବାର୍କେ। ଆଉ ଏଇଟା ଲଗେଇ ସାରିଲି କି ସେମାନେ ଦୁଇ ଜଣ ଚଢ଼ିଗଲେ ଭିତରକେ। ଆଉ ଆୟେଶା ଥିଲେ ବି ବହୁତ ମଜା ନେଇଥିତା, ତାକେ ଭଲ୍ ଲାଗ୍ସି ଏନ୍ତା ଜିନିଷ୍ ମାନେ, ସେ ବି ଭିତରୁ ଥିତା ନ, ନି ବାହାରୁଥିତା। ଏଇଟା ଦେଖୁନ୍, ବାବୁକେ ରାତି ମୁଇଁ ଏନ୍ତା ତେଲ୍ ଲଗେଇ ଦେବାର୍କେ ଆଇଲି। ପ୍ୟାମ୍ପର୍ସ ତାର୍ ଚେଞ୍ଜ କଲି, ଫିର୍ ପ୍ୟାମ୍ପର୍ସ ପିନ୍ଧାଲି, ଆଉ ତେଲ୍ ଲଗେଇଦେଲି। ନାଇଟ୍ ସୁଟ୍ ଡ୍ରେସ୍ ବି ଚେଞ୍ଜ କରିଦେଲି, ନାଇଟ୍ ସୁଟ୍ ପିନ୍ଧଲା। ଆଉ ବ୍ଲଗ୍ ଦେଖୁଛନ୍ କି ନାଇଁ ସମସ୍ତେ? ଆଉ ଯେନ୍ ମାନେ ନୂଆ ଯୋଡ଼ିଛନ୍, ନୂଆ ଦେଖୁଛନ୍, ପ୍ଲିଜ୍ ଭଲ୍ ଲାଗଲେ ଗୁଟେ ସବସ୍କ୍ରାଇବ୍ କରିଦେବେ, ଆଉ ଲାଇକ୍ କରିଦେବେ, ସେୟାର କରିଦେବେ। ଆଉ ଆମର୍ ମା ପୁଅକେ ନିକୁ ସମ୍ରାଟ ବ୍ଲଗ୍ ଲାଇଫ୍କେ ପ୍ଲିଜ୍ ସପୋର୍ଟ କରିବେ। ଆଉ ଏଇଟା ନଙ୍ଗୁ ହେଇଯାଇଛେ ବାବୁ। ତେଲ୍ ଲଗେଇ ଦଉଛେ, ଏଇଟା ନାଟକ କରୁଛେ। ଆଉ ଠିକ୍ ଅଛେ, ଚାଲୁନ୍ ଦେଖୁନ୍ ବ୍ଲଗ୍, ବହୁତ ଭଲ୍ ପାଇବା ଦଉନ୍। ପ୍ଲିଜ୍ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଆଉ ଆମର୍ ମା ପୁଅକେ ଏନ୍ତା ସପୋର୍ଟ କରୁଥାଉନ୍। Thank you, bye bye, good night. ଜୟ ମା ସମଲେଶ୍ୱରୀ, ଜୟ ମା ପାଟଣେଶ୍ୱରୀ। ଫିର୍ ଦେଖା ହେବା ନ୍ୟୁ ନେକ୍ସଟ ବ୍ଲଗ୍ରେ। ଆଉ ତବ ତକ ଟେକ୍ କେୟାର।